ତ ହେଲୋ, ହାଏ, ସମକୁ ଜୁହାର। ତ ୱେଲକମ୍ ଗୁଟେ ମୋର୍ ନୂଆ ମିନି ବ୍ଲଗ୍। ବେଶୀ ବଡ଼ ତ ବ୍ଲଗ୍ ନାଇଁ, ସେଇଟା ମିନି ବ୍ଲଗ୍। ରଥଯାତ୍ରା ତ ସରି ଆସଲାନ, ବାକି ଆଜି ଯେହେତୁ କାଲି ଦଶମୀ ଥିଲା, ଆଉ କେତେ ଜାଗାରେ ରଥ କାଲି ବି ହେଲା, ଆଉ ଆଜି ବି ହଉଛେ। ଯେହେତୁ ଏଥର ମଙ୍ଗଳବାର ପଡ଼ିଯାଇଛେ ଆଉ ସଂକ୍ରାନ୍ତି ବି ଅଛେ, ତ କେତେ ଜାଗାରେ ରଥ ଘିଚୁଛନ୍, କେତେ ଜାଗାରେ ନାଇଁ ଘିଚିବାର, ବାହୁଡ଼ାଟା ଯେନ୍ଟା ଅଛେ ପ୍ରଭୁ ଜଗନ୍ନାଥଙ୍କର। ତ ଆମର ଗାଁ ପାଖେ ଗୋଟେ ଖଡ୍ଡା ବୋଲି ଜାଗାଟେ ଅଛେ, ଯେନ୍କେ କି ଆମେ ରଥ ଦେଖି ଆସିଛୁଁ ଆଜି ମୋର୍ ମାମୁଁ ସାଙ୍ଗେ। ଏ ଦେଖ, ମୋର୍ ମାମୁଁ ବିରଞ୍ଚି। ତ ଦୁଇ ମାମୁଁ ଭଞ୍ଜା ପଲେଇ ଆଇନୁନ। ଆଜି ନାଇଁନ ଟିମ୍, ଆଜି ନାଇଁନ, ଆଜି ପିଲାମାନେ ଅଲଗା ଅଲଗା ଜାଗା ଦେଖି ଦୁଖା ଯାଇଛନ୍। ତ ଆମେ ଦୁଇ ଜଣ ରହିଯାଇଥିନୁ ଗାଁରେ। ବୋଲେ ମୋର୍ ମାମୁଁକେ ଆନବାର୍କେ ପଡ଼ଲା, କାଏଁ ଲାଗି ନା ମୋର୍ ମାମୁଁ ସେ ମାଙ୍ଗା ଖିଆ, ଇଟା ସେ ମୋର୍ ମାମୁଁ ମାଙ୍ଗା ଖିଆ, ଯେ କି ଖର୍ଚା ବାର୍ଚା ନାଇଁ କରନ୍, ସବୁବେଲେ ଭଞ୍ଜାର ଉଦୟ ହଉଛନ୍। ମାମୁଁ ମଗାବାର୍ କଥା ଭଞ୍ଜାକେ, ବାକି ଭଞ୍ଜା ଖର୍ଚା କରବାରେ ପଡୁଛେ, କାଁ କରବ କହ? ବେଲେ ବେଲେ କରବାରେ ପଡୁସି। ତ ଚାଲ, ରଥ ଦେଖମା ଆଜି ଖଡ୍ଡାରଟା, କେନ୍ତା କରୁଛନ୍, କାଣା କରୁଛନ୍ ଯେ, ଭିଡିଓକେ ଆଗକେ ଦେଖ। ଓ, ଆଜି ମୌସମ ବି ମସ୍ତ ଅଛେ, ପୁରା ମୌସମ। ଦେଖ, ଏଟା ଆମର ଗାଁର ଛକରୁ ବେଶୀ ନାଇଁ, 1.5 କିଲୋମିଟର ହେବା ରାସ୍ତା, ବେଶୀ ନାଇଁ। ତ ଦେଖିପାରୁଥିବ, ବର୍ଷା ଟିକେ ହେଇଥିଲା ଟିକେ ଆଗରୁ, ରଥ ଦେଖି ଆସବାର ଆଗରୁ। ତ ଲୁକ୍ଟା ଦେଖ, ଏଟା ସନ୍ଧ୍ୟା 5, 5:30, ହଁ, 5 ବାଜିଛେ ସାୟଦ। ଦେଖ, ଏଟା ଆମର ଗାଁର ବ୍ରିଜରେ ଅଛେ, ନଦୀ, ସୋନଗଡ଼ ନଦୀର ବ୍ରିଜ। ତ ଚାଲ, ରଥଟା ସେ ଆଗକେ ହଉଛେ, ଇ ସାଇଡରେ ଦେଖମା। Get on my head. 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 ତମେ ନି ଆସ ଆଜି। ଗାଡ଼ି ବାଲା। ସରେଇଦେଲ? ଚାଟ୍ ଖାଉଛୁଁ ଏବେ। ହାଁ? ଏକ, ଦୁଇ, ତିନି, ଚାରି। କାଁ ବୋଲଛେ? ଇଟା ମାଙ୍ଗା ଖାଇବ ନା ନି ଆବ? କେନେ? ଏନ୍ତା ଖାଇ ନି ଆବ ମାଲି ହେଲା। ହାଁ? ତ ଇଟା ରଥ ଅଟକି ଯାଇଛେ।